କଥାନି କୁହା ଆମ୍। ଜେଠ୍ ମାସର୍ ଠି ଠି ଖରାଥି ଶନିବାର୍ ହାଟେ। ବଡ଼ି ତାର୍ ପାଚଲା ଲେତିର୍ ପସରା ଟୁପାମାନକୁ ଭରି ଥୁଇଥାଏ। ଗ୍ରାହକମାନେ ବାରି କରି ସାମନେ ରଖୁଥାନ୍ ଓଜନ କରେଇ ଘିନବାର୍ ଲାଗି। ବୁଢ଼ା ଥତଲୋ ପେଟା ହାବିଲଦାର ଆଜ୍ଞା ବଡ଼ିର୍ ସାମନାକେ ଆସି କର୍ରା କର୍ରା ମେଚାକେ ସୁଆଲି କହେଲେ, "ଏ ବୁଢ଼ୀ, ଚିହ୍ନି ପାରଲୁ କି ନି?" ବଡ଼ି ମନେ ମନେ କହେଲା, କେନ୍ତେ ହିଁ ନାଇଁ ଚିହ୍ନତି? ଜୁଆନ୍ ପୁଅ ନିଜର୍ ଟ୍ରେକ୍ଟରଥି ଚେପେଇ ହେଇ ଜୀବନ ହରାବାର ଖବେର୍ ଚୌକିଦାରନୁ ପେଇ କେନ୍ତା ଯମ୍ ଲେଖେ ଯୁଗି 5000 ଟଙ୍କା ଆନିଥିଲୁ ଥାନାଥି କେସ୍ ନାଇଁ ଦିଏଁ ବଲି। ବଡ଼ିର୍ ଜବାବକେ ନି ଟାକି କରି ହାବିଲଦାର ଆଜ୍ଞା ଟପ ଟପ ଚାପର୍ ଏଡ଼େ ବଢ଼େ ବଢ଼େ ଗୁଟା 10 ଲେତି ଭରଲେ ଝୋଲା ମୁନାଥି। ହଲଦିଆ ଗଲ୍ ଗଲ୍ ଲେତିଟେ ଚୁହି ଚୁହି କହେଲେ, "କୁହା ଆମ୍ ଗୁଡ଼ାଦୁ ନଉଛେଁ, ଆମର୍ ବାବୁର୍ ମା ବିହନ କରବାର୍ ଲାଗି ଆନବାର୍‌କେ କହିଛେ।" "କୁହା ପେଟା ଅଟକୁରା," ବଡ଼ି ପୁଟପୁଟେଇ କରି କହେଲା। ହାଟର୍ ଘୋ ଘା ଶବଦ୍‌ଥି ବଡ଼ିର୍ ଗାଲିକେ ହାବିଲଦାର ଆଜ୍ଞା ଶୁନି ପାରଲେ କି ନି ଯେ କିଏ ଜାନେ। ଫେର୍ କେନ୍‌ଠାନେ ନିଜର୍ ଝୁଲା ମୁନାକେ ଭରବାର୍ ଲାଗି ଏନ୍ତା କୁହା ଦରବ୍ ଭାଏର୍ ମିଲବା ବଲି ଆଶ୍ କରି ସେ ହାଟର୍ ଭିଡ଼୍ ଭିତରେ ନାକି ମାରତେଲ୍ ହଜିଗଲେ।